ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକରି ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓକେ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର୍ ଭିଡିଓଟା ଭଲ୍ ଲାଗ୍ସି ତ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରବେ। ତ ଏବେ ଜଷ୍ଟ କିନି ମୁଇଁ ମୁହୁଁ ଧୁଇ କରି ଆସିଛେଁ, ତ ଥଣ୍ଡା ଥଣ୍ଡା ଟାଙ୍କିର୍ ପାଏନ୍କେ ତ ମୁଇଁ ପୁରା ଦଲଦଲି ଯାଉଥିନି। ମାନେ ଶୀତ୍ ଏନ୍ତା ବତରେ ଲାଗୁଛେ ଯେ କିନି ମୁଇଁ କାଣା କହେମି। ରାତିରେ ତ ଥଣ୍ଡା ନାଇଁ ଲାଗବାର୍, ବାକି ସକାଲ୍ ପାଇଲେ କିନି ଥଣ୍ଡା ଲାଗୁଛେ। ଆରୁ ଇନ ଦେବ୍ ବାହାରୁଥିଲେ ବଜାର୍ ଯିବାର୍ ଲାଗି। ତ ହସ୍ବାର୍ କଥା ଗୁଟେ ଆପଣମାନଙ୍କୁ କହୁଛେଁ, ସହଦେବ ପ୍ରଧାନ ବୋଲିକରି ଜଣେ ମତେ କମେଣ୍ଟ କରିଥିଲେ। ଏବେ ଜଷ୍ଟ ମୁଇଁ ତାକର୍ କମେଣ୍ଟ ଦେଖିନି, ପୁରା ହସି ହସିକିନି ମତେ କେନ୍ତା ଲାଗିଗଲା। ତ ସେ ମତେ କମେଣ୍ଟ କରିଥିଲେ ଯେ ଦେବ୍ ଭାଇ କିନି ନାତି ମନ୍ କରବା, ମତେ ମନ୍ ନାଇଁ କରେ ନା ବୋଲିକରି, ହେଟା ମନ୍ ଦୁଃଖ କରୁଛନ୍ ବୋଲିକରି ଯେନ୍ କହୁଛନ୍, ତ କେଜାନି ସେମନକର୍ କଥା ତ ମୁଇଁ ନାଇଁ ଜାନେ, ଲେକିନ୍ ଆମର୍ ବାଟେ କିନି ଝି ନାତିକେ କିନି ଭାଇ ବୋଲସନ୍ ବୋଲେ ତ, ଆର୍ ପୋ ନାତିକେ ନାତି ବୋଲସନ୍ ବୋ, ହେଟା କଥା ଏ। ତ ଇନ କିନି ବଜାର୍ ଯାଉଛନ୍ ବେଲକି କିନି ମୁଇଁ ଗ୍ରାଇଣ୍ଡର୍ ଦଉଥିଲି, ଆର୍ ଗ୍ରାଇଣ୍ଡର୍ ଯେନ୍ ଜାର୍ ଖରାପ୍ ହେଇଯାଇଥିଲା କିନି, ହେଟା ମୁଇଁ ଦଉଥିଲି, ସିଆଡ଼ୁ ସଜେଇ ଆନବ ବୋଲିକରି। ଆର୍ ଇନ କିନି ଆମର୍ ଟମି କିନି ପୁରା ବଦମାସି କରୁଥିଲା, ମାନେ ସେଟାକେ ଆ ଇନ ହେଲେ ଢୁକି ଯା ବୋଲିକରି। ସେ ପୁରା ଏନ୍ତା କିନି, ତମେ ଯଦି ଟୁଣକେ ଟିକେ କାପୁଲ୍ ମାରି ଦେଇଛ କିନି, ତ ଇଟା କାଣା ଗୁଟେ ଖଉଛନ୍ ନା ବୋଲି ଏନ୍ତା ଗଗା ବାଜେ ନାଇଁ କହନା। ତ ଦେଖ, ହସ୍ବାର୍ ତ କଥା ଗୁଟେ ଅଛେ, ଏକ୍ଚୁଆଲି କିନି, ହୁରିଆ ବି ହେସି ବୋଲ ତ, ହେନ୍ତା ନାଇଁସେ ଯେ ହୁରିଆ ନାଇଁ ହୁଏ, ବାକି ହୁରିଆ ବି ହେସି। ତ ପ୍ରାୟ କିନି ପୁରା ଆମର୍ ନନୀ ବାଗି ପୁରା ଗୁରା ଫକ୍ ଫକା, ପୁରା ଆମର୍ ନନୀ ବାଗି ମୁହୁଁ, ସପୁର୍ ମୁହୁଁ ତ କ୍ୟୁଟ୍ ଦିଶୁଛେ ସୁନ୍ଦରୁଟା ହେ। ତ ସେନ କିନି ସେମାନେ, ହେଇପାରେ, ଯଦି ମନ୍ ଦୁଃଖ ହେଥିର୍ ଲାଗି ବି ଲାଗୁବା ବି, କହି ତ ନାଇଁ ହୁଏ। ଆର୍ ମୁଇଁ ତ ଭାବୁଛେଁ କଲା କଲା ଯେ ସବୁ ପିଲାମାନକେ ରିଜେକ୍ଟ କରିଦିଅ। ତ ଯେନ୍ତା ମୁଇଁ ହେନ୍ତା ବୋଲି କହିଦେସି କିନି, ସେତେବେଲକେ ପୁରା ନାଇଁ କହନା ରେ ବୁଆ। ହଁ, ପୁରା ଟେନସନ୍ ହେଇଯାଉଥିବେ। ତ ଇନ କିନି ମୁଇଁ ସବୁ କାମ୍ ସାରଲା ପରେ ଏବେକା ଦୁଆର୍ ଘର୍ ବନ୍ଧା ଚତରା କରମି। ଆରୁ ଇ ପୁରା ବଦମାସ୍କେ କିନି ବାନ୍ଧି ଦଉଛନ୍ ଇଟା ଦେବ୍, ଆର୍ ନାହେଲେ କିନି ନର୍ଦି ନର୍ଦି ବୁଲୁଥିବା ସବୁବେଲକେ। ତ ମୁଇଁ ଇଟା ତୁଇ ଯିବୁ କେଁ ବଜାର୍ ଯିବୁ, ଚାଲ୍ ବଜାର୍ ଚାଲ୍, ହେନ୍ତା ହେଲେ ଧର୍ ଇଟା ଧର୍ ବୋଲିକରି ହେଟା କହୁଥିଲି। ତ ସେଟାକେ ବାନ୍ଧି ଦେଇକରି ଯିବେ, ମୁଇଁ ବି ବାନ୍ଧସି ବୋଲ ତ। ମତେ ପହେଲା ପହେଲା ଡର୍ ଲାଗୁଥିଲା, ଲେକିନ୍ ଏବେ ଡର୍ ନାଇଁ ଲାଗବାର୍ ନା। ଦେଖ, ଗୁଟେ ଜୀବଜନ୍ତୁଟେ ତମର୍ ଘରେ ପୁଷବ ବେଲେ, ତାହାକେ ଡରବ ବେଲେ କେନ୍ତା ହେବା କହ କିନି? ତ ଇନ ଦେବ୍ ବାନ୍ଧି ଦେଇକରି ଯେନ୍ତା ବଜାର୍ ଯିବାର୍ ଲାଗି ବାହାରିଛନ୍ କିନି, ଆର୍ ପଏସା ନାଇଁ ଦେବାର୍। ଆପଣମାନେ କେବେ ତମର୍ ମାନେ ନିଜର୍ ନିଜର୍ ବାପା ମାକେ ଏନ୍ତା କରିଛନ୍ କାଏଁ ଯେ ବତାବେ। ଆମେ ତ ମୋର୍ ବାପା ଯେତେବେଲେ ନିକେଁ ବଜାର୍ ଯିବାର୍ ଲାଗି ବାହାରିବେ କିନି, ଆମେ ତିନି ଚାରି ଜଣ ଯେନ୍ ଚାରି ଭାଇ ବହିନୀ ଥିନୁ, ହାତ୍ ପାତିକରି ଠିଆ ହେଇଥିମୁ। ତ ସେତେବେଲେ ଟଙ୍କା ଗୁଟେ 2 ଟଙ୍କା ଲେଖା ଦେଇକରି, ଏବେ ତ 5-10 ଟଙ୍କା ଚଲୁଛେ, ସେତେବେଲେ ଟଙ୍କାଟେ 2 ଟଙ୍କା ଲେଖା ଦେଇକରି କିନି ବଜାର୍କେ ଯିବେ। ତ ଇନ ଫେର୍ ଅଂଶିକା ମାଙ୍ଗଲା ତାର୍ ବାପାକେ, ବାପା ପଏସା ନାଇଁ ଦଉନା କାଏଁ ବୋଲିକରି। ତ ଦେବ୍ କହିଲେ ଯେ କିନି ବଜାରରୁ ଆସିଲେ ଯାଇକରି ଦେମି ବୋଲିକରି। ତ ସେତେବେଲକେ କିନି ସେଟାର୍ କାନ୍ଦି ଦେଖ, ନନ୍ ଷ୍ଟପ୍ ପୁରା, ମାନେ ଏନ୍ତା ରଡୁଛେ ଯେ ପୁରା ଠେସଲା ମାରଲା ବାଗି। ତାପରେ ମୁଇଁ କହିଲି, ଦେଇ ହେଲେ ଦିଅ 5 ଟଙ୍କା, ଆର୍ ଇ ଶନିକେ କିନି କନ୍ଦେଇ କରି ନାଇଁ ଯାଅ ବୋଲି। ତ ସେଟାର୍ ଗୁଟେ ଶୁଭ କାମରେ ଯାହିଁ ବି ତମେ ଯିବାର୍ ଅଛେ, ଜାଣା ବି କରବାର୍ ଅଛେ, ସେ ଯେତେ ମେକଅପ୍ ବି ମାରିଥୋ ଘାଏ, ଏନ୍ତା ରଡବା ଯେ କିନି ତମର୍ କାନ୍ର ମାନେ କିରା ହିଟି ଯିବା ଘାଏ, ହେନ୍ତା ଲାଗ୍ସି ମତେ ଘାଏ ଘାଏ। ତ ଫାଇନାଲି ଗଲେ ବଜାର୍, ଆରୁ ମୁଇଁ ଏବେକା ମୋର୍ କାମ୍ କରବାର୍ ଟିକେ ଲାଗି ପଡ଼୍ସି ହେ। ତ ବାପା କିନି କହୁଥିଲେ ଯେ ଚୁଡ଼ା ଉପମା ଟିକେ ବନା ବୋଲି। ତ ଖାସ୍ କରିକିନି ମତେ ଉପମା ଏକ୍ଚୁଆଲି ଭଲ୍ ନାଇଁ ଲାଗେ। ମାନେ ପତା ନାଇଁ, ମତେ ବେମରିଆ ଖାନା ବାଗି ଲାଗ୍ସି। ମତେ ଗୁଟେ ଭଲ୍ ନାଇଁ ଲାଗେ ସେଟା ଖାଇବାର୍ ଲାଗି। ତାପରେ ଫିର୍ ମୋର୍ ତ ଏବେ 7:30 ବାଜଲା ନା, ପାଏନ୍ ଆସ୍ଲା ନା, ମୁଇଁ ଦୁଆର୍ ନାଇଁ ବନ୍ଧାବାର୍, ସିଆଡ଼େ ଖୁରିଗିନା ନାଇଁ ମାଞ୍ଜବାର୍, ଘର୍ ନାଇଁ ବନ୍ଧାବାର୍, ମାନେ ମୁଇଁ କିଛି କାମ୍ ହିଁ ନାଇଁ କରବାର୍। ମାନେ ଯାଇ ସାରଲେ ହିଁ ମୋର୍ ସବୁ କାମ୍ଟା ଷ୍ଟାର୍ଟ ହେସି। ତ କେନ୍ତା କରମି କହ, ଏଛେନ୍ ଯେତେବେଲେ କାମ୍ ସାରମି ସେତେବେଲେ ତକ୍ ପତା ନାଇଁ କେତେ ବାଜବା ଯେ। ଆଜ୍ ଫିର୍ ମତେ ମିଟିଂ ଯିବାର୍ ଅଛେ, GPLF meeting. ଆଉ ତ ସେଥିର୍ ଲାଗି ଫିର୍, ଯେନ୍ ସଂଘ ମିଟିଂ ହେସି ଆମର୍ ଇନ ମାସ୍କେ ଥରେ, ତ ସେଥିର୍ ଲାଗି ମତେ ପଞ୍ଚାୟତ ଯିବାର୍ ଅଛେ। ତ ସେ ମିଟିଂ ଯିବାର୍ ଲାଗି ମତେ 11 ବଜେ ତକ୍ ରନ୍ଧା ବଢ଼ା ସାରବାର୍ ଅଛେ, ଫିର୍ ଖାଇକରି ଯିବାର୍ ଅଛେ। ଆସ୍ବା ବେଲ୍କେ କିନି ମତେ 3:30 ବି ବାଜିପାରେ, କିଛି ଗ୍ୟାରେଣ୍ଟି ନାଇଁ ସେ। ତ କାମ୍ କରସିଁ ଜଲ୍ଦି ଜଲ୍ଦି। ଯେନ୍ ଦିନ କିନି ମୁଇଁ ଭାବସିଁ ଜଲ୍ଦି ଆଏଜ୍ ସରାମି କାମ୍ ବୋଲିକରି, ସେ ଦିନ କିନି ମତେ ମାନେ କି ପତା ନାଇଁ ଏତ୍କି ଟାଇମ୍ କେନ୍ତା ହେସି ଯେ। ଇମାନେ ତ ବଜାର୍ ହେଇଛନ୍ ଯାଇଛନ୍। ଯେନ୍ ଲୋକଟା ବାକି ରହେବାର୍ ଦିନ ଯାଏସନ୍ ବଡ଼ି ବେଲ୍ ବେଲେ ଏଇ 5, 5:30 ବଜେ ଯାଏସନ୍। ଆଏଜ୍ ସେ ଲୋକଟା ଯାଇଛନ୍, ମୋର୍ ତ ଗୋଡ଼ ଗୁଟେ ଭାଙ୍ଗିଗଲା ଏଇଟା। ସେ ଲୋକ୍ ଯାଇଛନ୍ 7:30 ବଜେ। ତ କାମ୍ ତ ଲେଟ୍ ହେବା ଏକା। ଆର୍ ଦୁଆରେ ତ ସବୁଆଡ଼େ ସାମାନ ଗଦା ହେଇଥିସି, କେନ୍ତା ଦୁଆର ବନ୍ଧା ହେବା? ଦୁଆର ନାଇଁ ବନ୍ଧା ହେବାର୍ ତ ମୋର୍ କିଛି କାମ୍ ହୁଏ ନାଇଁ। ଏଇ ତ ଜିନ୍ଦଗି ହେ। ଫେର୍ ବି କହେବେ ଯେ କାଏଁ କାମ୍ କରସୁ ଯେ? ଇଟା ହଉଛେ ସେ କମେଣ୍ଟ, ଯେନ୍ କମେଣ୍ଟ ଲାଗି କିନି ମାନେ ମୁଇଁ ହସି ହସି କଥା କହି ନାଇଁ ପାରବାର୍। ତ ମୁଇଁ କିନି ଦିନଟେ ହେନ୍ତା ମଜାକ୍ ମଜାକ୍ରେ କହିଦେଲି ଯେ ମୁଇଁ କିନି ତମେ କଲା ଦିସ, ତମକେ ରିଜେକ୍ଟ କରିଦେମି ବୋଲିକରି। ତ କାଣା କହେମି ଆରୁ, ମାନେ ପୁରା ଏନ୍ତା ମାହୋଲ ବନେଇ ଦେସି କିନି, ଯଦି ମୁଇଁ ମଜାକ୍ର ମୁଡ଼୍ରେ ଥିମି ନି, ଏନ୍ତା ମାହୋଲ ବନେଇଦେମି, ସଭେ ପୁରା ହସି ହସି ପୁରା ପାଗଲ୍ ହେଇଯିବେ। ଆର୍ ଯେତେବେଲେ ସିରିୟସ୍ ଥିମି କି ପୁରା ଏନ୍ତା ସିରିୟସ୍ କଥା କହେମି ଯେ କିନି ଲୋକମାନେ ଭାବବେ ଆମର୍ ଲାଇଫ୍ରେ ବି ଏନ୍ତା ସିରିୟସନେସ୍ ଅଛେ ବୋଲିକରି, ଜାନିଛ କିନି। ମାନେ ସିରିୟସ୍ ଟାଇମ୍ରେ ପୁରା ସିରିୟସ୍ ହେଇଯାଏସି ଆର୍ ମଜାକ୍ ଟାଇମ୍ରେ ପୁରା ମଜାକ୍ ମୁଡ଼୍ରେ ହେଇଯାଏସି। ତ ହେଲା ଦିନ କିନି ପୁରା ହେନ୍ତା ହସି ମଜାକ୍ର ମାହୋଲ ହେଇଯାଇଥିଲା ଆମର୍ ଘର୍ ପାଖେ। ତ ଯେନ୍ତା ମୁଇଁ କହେମି କିନି ଯେ ସେ କହେବାର୍ କଥାକେ ନାଇଁ କରିକିରି ପୁରା ମାନେ ହସି ମଜାକ୍ର ମାହୋଲ ହେଇଯିବା। ତ ଆମର୍ ଇନ କିନି ଭାଇ କହେସୁଁ ବୋ ଆମେ, ନାତି, ମାନେ ଝି ନାତିକେ କିନି ଆମେ ଭାଇ କହେସୁଁ। ଆପଣମାନଙ୍କର୍ ସାଇଡ୍ କାଣା କହେସନ୍ ଯେ ବତାବେ। ତ ଇନ ଦୁଆର୍ ଯେତେବେଲେ ମୁଇଁ ବନ୍ଧଉଥିଲି କିନି, ମୋର୍ ଗଛ୍ ଖୁଟ୍କେ ଦେଖୁଥିଲି, ଯେନ୍ଟା କି ମୁଇଁ ପଏସା ଦେଇକରି ଆଇନଛେଁ ବୋଲି ଟିକେ ଅଧିକା ବାନ୍ଧୁଛି ବଲ ତ। ଦେଖ, ପଏସା 50-50 ଟଙ୍କା ହେଲେ ଫୋକଟ୍ରେ ଅଛି କେଁ କହନୁ? ତ ଦୁଇଟା ଗଛ୍ କିନି ଜିଇଁଛେ ଆର୍ ଦୁଇଟା ଗଛ୍ ମରି ଯାଇଛେ। ସେ ଦୁଇଟା ଗଛ୍ ମରବାର୍ କାରଣ ବି ମୁଇଁ ଜାନି ପାରଲି। ଯେନ୍ ବ୍ଲାକ୍ ଜରି ପଲିଥିନ୍ରେ ଯେନ୍ ଘେରା ନାଇଁ ହେଇଥିସି କେଁ, ମାନେ ଯେନ୍ତିକି ତମେ ଗଛ୍ ଜଗା ହେଇଥିସି, ସେ ଗଛ୍ କେ କିନି ମୁଇଁ ପଲିଥିନ୍ କେ ଚିରି ନାଇଁ ଦେଲି। ଦୁଇଟା ଗଛ୍ର ଚିରି ଦେଇଛେଁ ବେଲକେ କିନି ସେ ଦୁଇଟା ବହୁତ୍ ଭଲ୍ସେ ଜାଗଲା, ଆର୍ ଦୁଇଟା କେ ମୁଇଁ ପଲିଥିନ୍ କେ ଚିରି ନାଇଁ ଦେଇଥିଲି ବୋଲିକରି ସେଟା ଭଲ୍ସେ ନାଇଁ ଜାଗଲା। ତ ଗାଧି କରି ଆସ୍ଲା ପରେ କିନି ପହେଲା କାମ୍ ମୁଇଁ କରିଥିଲି ଖୁଟି ପିଟବାର୍ଟା, ତାପରେ ସ୍ୱେଟର୍ ମନକେ ସବୁ ଖୁଟିରେ ଉଲେଇଥିଲି, ତାର୍ ପରେ ଯାଇକରି ମୁଇଁ ଦିନ୍ର ଶୁଭାରମ୍ଭ କରିଥିଲି। ହେ ରଗଡ଼ି ହେବାଟା କେନ୍ ନେବା? ରଗଡ଼ି ହେବାଟା ସବୁ ଜିନିଷ୍ ପାସରି ପାସରି ଅଛେ କି ବୋଲଛେଁ। ନୁଆତକେ ଗାଧି ଯାଉଛେ ମୋର୍ ଟୁକି। ମୁଇଁ ବି ଯାଇଥିତି ମିଟିଂ, ନାଇଁ ଯାଇଥିଲେ। ଚଉଲ୍ ଲଗାସି ନା ମୁଇଁ, ଚାହା ପଛେ ବନାମି। ଭାତ୍ ତ ରାନ୍ଧି ସାରମି, ଫେର୍ ଟିକେ ଥଣ୍ଡା ହେବା ବେଲେ ତ ଫେର୍ ଖାଇ କରି ଯିମି, ନାହେଲେ ଫେର୍ ଭୋକ୍ ଲାଗ୍ବା କିନି ବାଟେ ଘାଟେ। ଗୀତାଞ୍ଜଳି ମେହେର କମେଣ୍ଟ କରିଥିଲେ, ଦିଦି ଭିଡ଼ିଓରେ ମୋର୍ ନାଁ ଟିକେ ବି ନେଇଯିବ ବୋଲିକରି। ତ thank you so much, ତମେ ମତେ କମେଣ୍ଟ କରିଥିଲ ସେଥିର୍ଲାଗି। କମେଣ୍ଟ ତ ବହୁତ ସାରା ଲୋକ୍ କମେଣ୍ଟ କରସନ୍, ବାକି ମୋର୍ ନାଁ ନେଇଯିବ ବୋଲିକରି ବହୁତ କମ୍ ଲୋକ୍ କହେସନ୍। ଯଦି ଆପଣମାନଙ୍କୁ ନିଜର୍ ନାଁ ମୋର୍ ଭିଡ଼ିଓରେ ଶୁନବାର୍ ଲାଗି ଇଚ୍ଛା ଅଛେ, ଭଲ୍ ଲାଗ୍ସି ବେଲେ କମେଣ୍ଟ କରବ। ଆମର୍ ଟମିକେ କାହାକେ କାହାକେ ଭଲ୍ ଲାଗ୍ଛି ଲେ? ବିଲକୁଲ ସୁନା ପିଲା ଗୁଟେ ନେ। ହେଁ? ତୁଇ ଗୁଟେ ସୁନା ପିଲା କେଁ ଗୋ? ତୁଇ ତ ଖୁବ୍ ବଦମାସଟା ରେ, ଖାଲି ଖୁଜେଇ ହଉଥିସୁ। ହେଦେ, ହେଦେ। ଚୁପ୍। କଲେ କଲେ ସୁ। ତୁଇ ଶୁଇଥା, ନାହେଲେ ତତେ ବିସ୍କୁଟ ଆର୍ ଚାହା ଦିଆ ନାଇଁ, ଜାନଲୁ କି ନି? ଖୁଜରିଟା ଗୁଟେ ରେ ବୁଆ ମା ହାସି ଦେ ବାଗିଟା। ଆଜା। ତତେ ମୁଇଁ ଖାଇବାକେ ଆନିଦେମି ରହ। କେନ୍ ଗୁଟେ ଆସ୍ଲା ଦେଖ୍ସି ରହ। ଖାଇବୁ ଭେଲ୍? କେନ୍ ଖାଇବା ରେ? ଧର୍। ହଁ, ମୁଇଁ ଜାନିଛେଁ, ତୁଇ ଚିରା ଖାଇବୁ ବୋଲି ମନ୍ କରୁଛୁ ଯେ। ମୁଇଁ ଜାନିଛେଁ। ତୋର୍ ଗିନା କେନେ ଗଲା ରେ? ତୋର୍ ଗିନା ହେ ଆଡ଼େ କେଚକେଚା କରି ପକେଇଛୁ। ମୁଇଁ ଜାନିଛେଁ ପରେ। ଯେତେବେଲେ ବି କିନି ମୁଇଁ ଟମିକେ ଦେଖ୍ସି, ଆମର୍ ସେ ଛୋଟୁଟା ଟମିକେ ମତେ ବହୁତ୍ ସୋର୍ ଆଏସି। ତ ସେ କିନି ବହୁତ୍ ସଫା ସୁତରା, ମାନେ ପୁରା ସୁନା ପିଲା, ମଛିକେ ମ ନେ ବୋଲୁଥିଲା ବାଗିଟା ଥିଲା। ଆର୍ ଇ ଗୁଟେ କିନି ତମେ ଯଦି ଖାଏବାଟା ଦେଖି ଦେଇଛେ, ତାର୍ ଜୀବନ୍ ସହିବ ନାହିଁ ରେ ବାବା। ତ ଇନ ବାସି ଭାତ୍ ଥିଲା ରାତିରଟା, ସେଟାକେ କିନି ମୁଇଁ ଗାବି କରି ଗାଲି ଦଉଛେଁ। କେତେ ସବୁଦିନ୍ କିନି ଭାତ୍କେ ଫିକ୍ମି? ଭାତ୍କେ ତ ହେନ୍ତା ନାଇଁ ଫିକେଁ, ମୁଇଁ ଶୁଖେଇ ଦେସି ବଲ ତ, ଶୁଖେଇ ଦେଇ କରି କିନି ସେ ଭାତ୍ ଯେତେବେଲେ ଚାଉଲ୍ ବନିଯିବା, ସେ ନିର୍ମାଲ୍ୟ ଯେନ୍ତା ନାଇଁ କହେସନ୍ କେଁ ହେନ୍ତା। ତ ସେଟାକେ ତମେ ବିକବ ବେଲେ କିନି ତାର୍ ବଦଲା ତମକେ ଚାଉଲ୍ ଦୁରା, ଚାଉଲ୍ ଯେତେବେଲେ ବିକବ କିନି ତମକେ ସେଟାର୍ ବଦଲା କିନି ମିଲବା ନୁନ୍ ପ୍ୟାକେଟ୍। ତମେ ନୁନ୍ ପ୍ୟାକେଟ୍ ବି ମାଗି ପାର, ସାବୁନ୍ ବି ମାଗି ପାର, ସେଟା ତମର୍ ମନ୍ ବଲ। ତ ନୁନ୍ ନାହେଲେ ସାବୁନ୍ ଏନ୍ତା ଦେସନ୍, 10 ଟଙ୍କିଆ ପ୍ୟାକେଟ୍, 10 ଟଙ୍କିଆ ସାବୁନ୍। ତ ହେନ୍ତା କରି ମୁଇଁ ଶୁଖେଇ ଦେସି। ତ ଦୁରା ବାକି ଭାତ୍ ଥିଲା, ସେଟାକେ ନେଲି ଶୁଖେଇ ଦେଲି, ଆରୁ ଇନ ଦୁରା ବାକିକେ ଗାବି କରି ଗାଲି ଦଉଛେଁ। ଜଲଦି ଖାଇଦେବ ବୋଲେ ତ ଠିକ୍ ଅଛେ, ବାକି କିନି ଥଣ୍ଡା ହେଲେ ଟିକେ ଭଲ୍ ନାଇଁ ଲାଗେ। ତ ଇନ ଭାତ୍ ମୁଇଁ ଗାଲି ଦେନି। ଆର୍ କେନ୍ କେନ୍ ଏନ୍ତା କରସ କହ ତ, ଥିର୍ ଟିକେ ବାକି ପଡ଼ଲା ଯେ କିନି ସେଟାକେ ମୁଇଁ ସାଙ୍ଗେ ସାଙ୍ଗେ ହିଁ ପୁଛି ବସଲି। ପୁଛଲା ପରେ ବି କିନି ଅବସ୍ଥା ତ ଥିସି ଏଖା ଥିସି। ତାପରେ କିନି ପାତଲ୍ ଘଣ୍ଟା ମଟର୍ ଚନା କରି ରାନ୍ଧମି, ହେଥିର୍ ଲାଗି ଇନ ମଟର୍ ଚନାକେ ହିଟେଇ ଦଉଛେଁ। ମତେ କିନି ପଚରାସନ୍ ଯେ ତମେ ଇ ଡ୍ରେସ୍ ମାନେ କେନୁ ଘିନସ ବୋଲିକରି। ତ ଇ ଡ୍ରେସ୍ଟା କିନି ମୁଇଁ ନରସିଂହନାଥ ଯେତେବେଲେ ଆମେ ଯାଇଥିଲୁ, ପରିହାର ବର୍ଷେ ଯାଇଥିନୁ, 2022ରେ ଯାଇଥିନୁ ବାଗି ଲାଗ୍ସି, ସେତେବେଲେ କିନି ଇଟା ମୁଇଁ ଆନିଥିନି। ସେତେବେଲକେ 50-50 ଟଙ୍କାରେ ମିଲୁଥିଲା, ତ ହେନୁ ଆନିଥିନି। ବହୁତ ଭଲ୍ ଦିଶସି ନା, ଇ ଡ୍ରେସ୍ଟେ ବହୁତ ଭଲ୍ ଦିଶସି। ଆକ୍ଚୁଆଲି ସବୁ ଡ୍ରେସ୍ ହିଁ ତମେ ଯଦି ବାଛି ଜାନବ କିନି, 50 ଟଙ୍କାରେ ସବୁ ଡ୍ରେସ୍ ହିଁ ଭଲ୍ ଦିଶସି। ବାକି ସେଟା କିନି ପିନ୍ଧଲାଟା ରିଜେକ୍ଟ ମାଲ୍ ଏନ୍ତା ଏନ୍ତା ବୋଲିକରି କହୁଥିଲେ, ତ ମୁଇଁ ଠିକ୍ ଅଛେ ବେନି। ବାକି ଠିକ୍ ଅଛେ ନା, 50 ଟଙ୍କାରେ ଏତ୍କି ଦିନ୍ ହେଲା ପିନ୍ଧୁଛେଁ। ଆର୍ ଗୁଟେ ପ୍ୟାଣ୍ଟ କିନି, ଇ ଡ୍ରେସ୍ ସଙ୍ଗେ ଯେନ୍ ପ୍ୟାଣ୍ଟ ମତେ ମିଲିଥିଲା, ବ୍ଲାକ୍ ପ୍ୟାଣ୍ଟ, ମୁଇଁ କଣ୍ଟିନ୍ୟୁ ହେଲା 3 ବର୍ଷ ପିନ୍ଧୁଛେଁ, ନା ଆଜି ତକ୍ ଫାଟିଛେ, ନା ସିଲେଇ ହିଟିଛେ, କିଛି ବି ନାଇଁ ହେବାର୍। ମାନେ 25-25 ଟଙ୍କା ପଡ଼ିଥିଲା ମତେ ପ୍ୟାଣ୍ଟ ଗୁଟେ ଆର୍ ସାର୍ଟ ଗୁଟେକେ। 50 ଟଙ୍କା ଦେଇଥିନି, ତ ଦୁଇ ପିସ୍ ଥିଲା, ପ୍ୟାଣ୍ଟର 25 ଆର୍ ସାର୍ଟର 25 ହେଲା। ତ ଏନ ତାପରେ ଆୟୁ ଆସ୍ଲା, ଆୟୁ ଆସିକରି କହୁଛେ, ମତେ ଭୋକ୍ ଲାଗୁଛେ, କାଣା ଗୁଟେ ଦେ ବୋଲିକରି। ତ ମୁଇଁ ତାକେ କହୁଛେ, ମୁଇଁ ଆଜ୍ କିଛି ନାଇଁ ବନାବାର୍, ସିଧା ଆମେ ଭାତ୍ ଖାଏମା ନା, ମତେ ମିଟିଂ ଯିବାର୍ ଅଛେ ବୋଲିକରି। ତ ଇନ ତାପରେ ନଡ଼ିଆ ଟିକେ ଥିଲା, ସେଟାକେ ମୁଇଁ ଘସି ଦଉଛେଁ। ଇ ନଡ଼ିଆକେ ମୁଇଁ ବନାମି କାଲ୍‌କେ ଖିରି, ଯଦି ହେବା ଟାଇମ୍ ବେଲେ। 2 ଦିନ୍ ହେଲା ତ ମୁଇଁ ଭିଡ଼ିଓ ଆପଣମାନଙ୍କର ସଙ୍ଗେ ମୁଇଁ ସେୟାର ନାଇଁ କରବାର୍, ଲେକିନ୍ ଆଏଜ୍ ଟିକେ ମୋର୍ ଭଲ୍ ଲାଗୁଛେ ଦେହ ବୋଲିକରି ମୁଇଁ ପୋଷ୍ଟ କରୁଛେଁ, ବାକି ମତେ ଭଲ୍ ନାଇଁ ଲାଗବାର୍ ବୋଲ ତ। ମିଟିଂ ଯିମି ବୋଲିକରି ରାନ୍ଧା ବଢ଼ା ମୁଇଁ ସାରିଦେନି। ଲାଷ୍ଟରେ 10 ବଜେ ମିଟିଂ କ୍ୟାନସେଲ୍ ବୋଲିକରି ଆସ୍ଲା ମେସେଜ୍। ତ କ୍ୟାନସେଲ୍ ହେଇଗଲା, କାଲ୍‌କେ ଯିମା ଫେର୍। ଆଏଜ୍‌ର କ୍ୟାନସେଲ୍ ହେଇଗଲା ବେଲକେ କାଲ୍‌କେ ଫେର୍ ଆର୍ ହେଇ ଟେନସନ୍, ହେଇ ଟେନସନ୍, ହେଇ ଟେନସନ୍। ତ ଏବେ ଯାଏସିଁ ମୁଇଁ କପଡ଼ା ତ ଛଡ଼ାମି। ରୋଡ଼େ ଆସିକରି ବସିଥିଲି, କିଛି କାମ୍ ନାଇଁ ଥିଲେ ମୋର୍ ଗୁଟେ ହି ଜାଗା ଅଛି, ରୋଡ଼େ ବସ୍‌ସି। ଲୋକ୍ ପାଞ୍ଚଟା ବି ଦେଖବାର୍ ଲାଗି ମିଲ୍‌ସି, ନାଇଁହେଲେ ଫେର୍ ମତେ ବି ଲାଗ୍‌ବା ଯେ ମୁଇଁ ଅଲଗା କେନ୍ ଗ୍ରହରେ ଅଛେଁ, ଲୋକ୍ ମତେ ଦିସ୍‌ବାର୍ ନାଇଁ ବୋଲିକରି। ତ ଏବେ ଜଷ୍ଟ ମୁଇଁ ଗୁଟେ ରିଲ୍ସ ଦେଖୁଥିନି ବୋ, ସେନ ଗୁଟେ ଜିନିଷ୍‌ଟେ ଲେଖା ହେଇଥିଲା, ଆକ୍ଚୁଆଲି ବହୁତ ଭଲ୍ ଲାଗଲା ସେ କଥାଟା। ତମକେ କିଏ କେତେ ମରିକରି ଭଲ୍ ପାଉଛେ, ତାର୍ କିଛି ମୂଲ୍ୟ ନାଇଁସେ। ସେ ତମକେ ଲୋକ ସାମ୍ନାରେ କେନ୍ ପ୍ରକାର ସମ୍ମାନ ଦଉଛେ, ତାର୍ ହିଁ ମୂଲ୍ୟ ଅଛେ। ଲୋକ୍ ତ ଭଲ୍ ପାଏସି ବୋଲିକରି ଜନ୍ ତାରା ବି ମିଛେ ମିଛେ ତୁଲି ଆନିକରି ଧରେଇଦେବେ, ଲେକିନ୍ ଲୋକର୍ ସାମ୍ନାରେ ସେ ତମକେ କେନ୍ ପ୍ରକାର ବ୍ୟବହାର୍ ଦଉଛେ, ସେ ତମକେ କେନ୍ ପ୍ରକାର କଥା କହୁଛେ, ସେ ଜିନିଷ୍‌ଟା ତ ବହୁତ ମୂଲ୍ୟବାନ୍ ଥିସି। ଲୋକ୍ କହେସନ୍ ଯେ ମୁଇଁ ତୋର୍ ଲାଗି ଜୀବନ୍ ଦେଇଦେମି, ହାତ୍ କାଟିଦେମି, ତୋର୍ ବିନା ମୁଇଁ ବଞ୍ଚି ନାଇଁ ପାରେ, ରହି ନାଇଁ ପାରେ। ଲେକିନ୍ ସେତେବେଲକେ ଯେତେବେଲେ ସେ ଯାହାର୍ ଲାଗି ତମେ ମରୁଥିସ, ସେ ବ୍ୟକ୍ତିଟା ତମର୍ ହେଇଯାଏସି, ତମେ ତାହାକେ କେନ୍ ପ୍ରକାର ସଜେଇ କରି ରଖୁଛ, ତାର୍ ମୂଲ୍ୟ ଥିସି। ଲୋକର୍ ସାମ୍ନାରେ ତମେ ତାହାକେ କେନ୍ ପ୍ରକାର ବାହାର୍‌କେ ବାହାର୍ କରୁଛ, ତାହାକେ ତମେ କେନ୍ ପ୍ରକାର ସମ୍ମାନ ଦଉଛ, ଲୋକର୍ ସାମ୍ନାରେ ତାହାକେ କେନ୍ତା ଟ୍ରିଟ୍ କରୁଛ। ଲୋକ୍ କହେସନ୍ ଯେ ହାତର୍ ମେହେନ୍ଦି ଯେତେ ଗାଢ଼ା ରହେସି, ତାହାକେ ସେ ବ୍ୟକ୍ତିଟା ସେତେ ଭଲ୍ ପାଏସି। ଆରେ ଭଲ୍ ପାଏବା ସେ ଜାଗାରେ ଥିସି, ଯେନ୍ ଜାଗାରେ ତମକେ ଲୋକର୍ ସାମ୍ନାରେ ତମର୍ ବେଇଜ୍ଜତ୍, ତମେ ଗଲତ୍ ବି ଥ, ଫେର୍ ବି ତମର୍ ସାଙ୍ଗେ ଠିଆ ହଉଥିବା। ତମକେ ଲୋକର୍ ଭିତରେ ପାଞ୍ଚ ପଦ୍ ନାଇଁ କହିକରି ଘରକେ ଆସିକରି ଦୁଇ ଚଟକନି ପିଟି ଦଉଥିବା। ଲେକିନ୍ ସେଟା ବନ୍ଦ କ୍ୱାର୍ଟର ଭିତରେ ଯାହା ବି ହେବା, ଠିକ୍ ଅଛି, ଚଲବା, ପଛେ ସେଥିର୍ କ୍ଷମା ଥିସି। ଲେକିନ୍ ଲୋକର୍ ଭିତରେ ଯଦି ତମକେ କିନି ପଦେ ବି ଆଙ୍ଗ୍‌ଟି ଉଠେଇ କରି କହିଦେଲେ ନି, ତମର୍ ଲୋକ ସାମ୍ନାରେ ନଜର୍ କେବେ ନାଇଁ ଉଠେ। ତମକେ ରାଗ୍‌ରେ ଦୁଇ ଚଟକନ୍ ପିଟି ଦେନି ବନ୍ଦ କ୍ୱାର୍ଟର ଭିତରେ, ତ ମାଫ୍ କରିଦେ ବେଲେ ତମେ ମାଫ୍ କରିଦେଇ ପାରବ। ଲେକିନ୍ ପାଞ୍ଚ ଲୋକର୍ ଭିତରେ ଯେତେବେଲେ ତମକେ ଗୁଟେ ଲୋକଟା କିନି ଆଙ୍ଗ୍‌ଟି ଉଠେଇ କରି ବି ପଦେ କହିଦେବା କିନି, ତମେ ପାଞ୍ଚ ଲୋକର୍ ଭିତରେ ନଜର୍ ମିଶେଇ ନାଇଁ ପାର। କାଲ୍‌କେ ତମେ ସେ ଲୋକର୍ ସାମ୍ନାରେ ତମେ ଯାହାକେ ନେଇକରି ଗର୍ବ କରୁଥିବ, ଯେନ୍ ବ୍ୟକ୍ତିକେ ନେଇକରି ଗର୍ବ କରୁଥିବ, ସେ ବ୍ୟକ୍ତିକେ ନେଇକରି କେବେ ଗର୍ବ କରି ନାଇଁ ପାର। ତ ଏନ୍ତା କିଛି ଲେଖା ହେଇଥିଲା ସେନ। ବହୁତ ସୁନ୍ଦର କଥାଟେ ମୋର୍ ମନ୍‌କେ ଗଲା, ତ ଆପଣମାନଙ୍କୁ ବି ମୁଇଁ ଶୁନାଲି। ତ ଆପଣମାନଙ୍କର ରାୟ ବତାବ କମେଣ୍ଟରେ ମତେ। ମିଟିଂ ତ କ୍ୟାନସେଲ୍ ହେଇଗଲା, ହେଥିର୍ଲାଗି ବସ୍ଲି, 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 ଆର୍ ପାଖାପାଖି ଇଟା 11-12 ବାଜ୍ଲା ବେଲ୍କେ ଏବେକା ମୁଇଁ ପାତଲ୍ଘଣ୍ଟା ଖଟା କର୍ମି। ତ ଇନ ତେଲ୍ ଡବାରେ କିନି, ଯେନ୍ତା ଡବା ଗୁଟେରେ ମୋର୍ ପିଲା ଘିନି ଆଇଛେ ସେ ତେଲ୍, ମାନେ କାଣା କହେମି। କାଲିର୍ କହେଲି ଯେ କିନି ତେଲ୍ ଟିକେ ଘିନି ପଠାହ ବୋଲିକରି ଦେବ୍କେ, ତ ସେ କହେଲେ, "ଯା ରେ ଆୟୁ, ତେଲ୍ ଘିନି ଆନ୍ବୁ" ବୋଲି। ତ ସେ ଜାର୍ ନେ ଦେଖେଇଦେଲେ, ସେ ଡବା ଯେନ୍ଟା ଦେଖା ପାଇଛେ, ସେ ଡବାକେ ନେଇକରି ଯାଇଛେ। ସେ ଡବା ବହୁତ୍ ଅବସ୍ଥା ହେଇଛେ। ଏକ୍ଚୁଆଲି ସେ ଡବାକେ ମୁଇଁ ୟୁଜ୍ ହିଁ ନା କର୍ବା, ତ ହେଥିର୍ଲାଗି ବହୁତ୍ ଅବସ୍ଥା କରି କରି ପଡ଼ିଛେ। ତେଲ୍ ଡବାରେ କିନି ଜାଣା ଗୁଟେ ବି ତମେ ତେଲ୍ ରଖିଥିବ କିନି, ତ ସେ ଡବାକେ ଯଦି ତମେ ୟୁଜ୍ ନାଇଁ କରବ, 2-4 ଦିନ୍ ଏନ୍ତା ହପ୍ତେ 2 ହପ୍ତା ପଡ଼ିଥିବା ବେଲେ ସେନ କିନି ଅଟୋମେଟିକ୍ ଧୁଇଲ୍ ଉଡ଼ି ଉଡ଼ି କରି ସେନ ଲଟ୍କି ଯାଏସି, ତ ବହୁତ୍ ଅବସ୍ଥା ହେଇଯାଏସି। ହେଥିର୍ଲାଗି କିନି ମୁଇଁ ସେଟାକେ ଫେର୍ ଜାର୍ରେ ଭରିଦେଲି, ଆର୍ ଇଆଡ଼କେ ଜିରା, ମିର୍ଚା ଆରୁ ପିଆଜ୍ କରି ଭାଜିଦେଲି। ଭାଜି ହେଇ ସାରଲା ପରେ କିନି ଇନ ମୁଇଁ ପାତଲ୍ଘଣ୍ଟାକେ ଦେମି। ଖୁଜ୍ଲା ଟାଇମ୍ରେ କିନି ପତିଆ ଚାମୁଚ୍ ଗୁଟେ ବି ନାଇଁ ମିଲେ, ତ କାଁ କରବ କହ? ଇନ କିନି ଭଲସେ ଟିକେ ଭାଜି ନାଇଁ ହେଇଥାଇତାଲି, ଫେର୍ ବି ମୁଇଁ କିନି ହର୍ବର୍ ତର୍ବର୍ ହଉଥିନି, ମତେ କିନି କାମ୍ ଅଛେ। ଏକ୍ଚୁଆଲି ମୁଇଁ ଆଜ୍ କପଡ଼ା ଲତା ବି ନାଇଁ ଛଡ଼େଇଥିଲି, ହେଥିଲାଗି। ତ ମତେ କିନି ମିଟିଂ ଯିବାର ଅଛେ ବୋଲି 10 ବଜେ ତକ୍ ସାର୍ମି ଗା, ଜଲ୍ଦି ଖାଇକରି ପଲାମି ବୋଲି ମୁଇଁ କପଡ଼ା ଲତା ବି ଗାଧଲାଟା ନାଇଁ ଛଡ଼େଇଥିଲି। ତ ଇଟାକେ ମୁଇଁ ବସେଇଦେମି ଆର୍ ଯିମି ସିଆଡ଼କେ, କପଡ଼ା ଲତା ଟିକେ ଛଡ଼େଇ ପକାମି। ତ ଜିରା ଧନିଆ ଗୁଣ୍ଡ ବି ନାଇଁ ନା, ଇ ମାନେ ଯଦି କିନି ସଜେଇ କରି ଆନି ଦେବେ ବେଲେ ଜିରା ଧନିଆ ଗୁଣ୍ଡ ଟିକେ ବି ମୁଇଁ ପିସି ପକାମି। କାଁ କରବ କହ? ମତେ କିନି ଘିନଲାଟା ଭଲ୍ ନାଇଁ ଲାଗେ, ହେଥିଲାଗି ମୁଇଁ ଘିନଲାଟା କେବେ ବି ନାଇଁ ୟୁଜ୍ କରେ। ମତେ ହେତେ ଖାସ୍ ଭଲ୍ ନାଇଁ ଲାଗେ ବୋଲ ତ। ହଁ, ମଜବୁରିରେ ମହାତ୍ମା ଗାନ୍ଧୀ ଯଦି ଆମେ କରିଦଉଛେ ବୋଲେ ଠିକ୍ ଅଛେ। ତ ଇନ କିନି ନୁନ୍ ପାସରି ଯାଇଥିନି, ତ ଅଧା ବାଟ୍କେ ଯାଇକରି ଫେର୍ ନୁନ୍ ଆର୍ ଚିନି ଟିକେ ବି ଦେଇ ଆସ୍ଲି। ତ ଇନ ସବୁ କପଡ଼ାକେ ଏବେ ମୁଇଁ ଜାଖି ପକାସିଁ ଜଲ୍ଦି କରି। ତ ବସ୍, ଏବେ ଟାଙ୍କିର ପାଏନ୍ରେ, ଥଣ୍ଡା ଥଣ୍ଡା ପାଏନ୍ରେ ମତେ ଅଖଲାବାର୍ ପଡ଼ବା। ଜରି ଚିରବାର୍ ଲାଗି ଯଦି ତମର୍ ପାଖେ କିଛି ଯନ୍ତ୍ର ନାଇଁ ନା କିନି, ତମର୍ ପାଖେ ଗୁଟେ ଅଟୋମେଟିକ୍ କଟର୍ ଗୁଟେ ଭଗବାନ୍ ଦେଇଛେ, ଯେନୁ କି ମାନେ ନନ୍ଷ୍ଟପ୍ ତମର୍ ମୁହଁରୁ କଥା ବାହାରିସି, ସେ ଦାଁତରେ କଟର୍ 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 କାଟିଦେବ, ହେଇଯିବା। ତ କଇଁଚିର ଆବଶ୍ୟକ ନାଇଁ ପଡ଼େ, ଜାନିଛ କି ନା? ଆମର୍ ଜୁବାନ୍ ତ ଯେତେ ଲମ୍ବା ହାତ୍ ଅଛେ କିନି, ମାନେ କାହାର୍ କଲଜା ଚିରବାର୍ ଲାଗି ବି କିନି ମାନେ କାଫି ଏ, ଜାନୁଛ ତ? ଆମର୍ କିନି ଜୁବାନ୍ ହିଁ କାଫି ଏ। ଯଦି କାହାର୍ ସାଙ୍ଗେ ଲଢ଼ବାର୍ ଅଛେ ବେଲେ, କେନ୍ ପାରେ ରେ, ଆମର୍ ବାଗି ଲୋକ୍ ମନକେ କେନ୍ ପାରେ ବୋଲଛ ଲଢ଼ବାର୍ ତି? ଖାଲି ହେଟା ଅଲଗା କଥା ଯେ ଆମେ କେବେ କେବେ ମର୍ୟାଦାରେ ରହିକରି କିନି ଆମେ ଲଢ଼ବାଟା ଟିକେ ଛାଡ଼ି ଦେସୁଁ, ଇଗ୍ନୋର ମାର ପିଲେ ବୋଲିକରି। ବାକି ଆମକେ କେନ୍ ପାରଲା ଲୋକ୍ ଆଜ୍ ଜନମ୍ ନାଇଁ ହେବାର୍ ତାଲି, ଜାନିଛ କିନି? ତ ଇନ ତାର୍ ପରେ କିନି ସବୁ କପଡ଼ା ତାକେ ଜାଖିଦେଲି, ତାପରେ ମୁଇଁ କାଚ୍ମି ବଲ ତ, ଆରୁ ସବୁକେ ଧୁଇ ଧୁଆ ପକାଲି। କାଚ୍ବାର୍ ଅଛେ କପଡ଼ା ବେଲକେ କିନି ଜାଗାକେ ଟିକେ ଧୁଇ ପକାବାର୍ କଥା। ଚୁଆଁ ଶାଲ୍ ଇଟା ଆମର୍, ଆରୁ ଇ ଚୁଆଁ ଶାଲ୍ କିନି ମାନେ ଚୁଆଁ ନାଇଁ କେଁ, ମୁଇଁ ଆସ୍ଲା ପରେ କୁଡ଼ାନୁ। ଏକ୍ଚୁଆଲି ଆମର୍ ଘର୍ ଏବେ ଯେନ୍ତା ଦେଖୁଛନ୍ କିନି ଏନ୍ତା ନାଇଁ ଥିଲା। ସେତେବେଲେ ବହୁତ୍ କିଛି ଜିନିଷ୍ ଆମେ ବାହାରୁ ପାଏନ୍ ଧୁରଉଥିଲୁ, ଆମେ ବାହାରୁ ପାଏନ୍ ଆନିକରି ଘରେ ୟୁଜ୍ କରୁଥିନୁ। ଗୁଏଲ୍ ବି ଖାଇଛୁଁ ବଲ ତ, ପାଏନ୍ ଆନି ଯିବାର୍ ଲାଗି, ପାଏନ୍ ମାନେ ଆନି ଆସୁଛନ୍, ଏନ୍ତା ଏନ୍ତା ବୋଲିକରି ବି ଗୁଏଲ୍ ଖାଇଛୁଁ। ବାକି କାଁ କରବ କହ? ଆଏଜ୍ ଆମର୍ ଚୁଆଁ ହେଲା ବେଲକେ ଆମେ ନଦୀର୍ ପାଏନ୍ ବି ଆସୁଛେ, ନଦୀର୍ ପାଏନ୍ ବି ୟୁଜ୍ କରୁଛୁଁ, ଚୁଆଁର୍ ପାଏନ୍ ବି ୟୁଜ୍ କରୁଛୁଁ। ସବୁଦିନ୍ ସମାନ୍ ନାଇଁ ଥାଏ ବୋ। ଆମେ ଲୋକକେ ଯେନ୍ କଥାଟା କହିଥିସୁଁ, କେବେ କେବେ ଆମର୍ ବାଟ୍କେ ବି ଫିର୍ସି। ତ କେବେ କାହାକେ କେନ୍ କଥାଟା ନାଇଁ କହେବାର୍ କଥା ବାଗି ଲାଗ୍ସି ମତେ ଘାଏ ଘାଏ। ତ ଯଦି ଆମେ ପରର୍ ଝିକେ କହିଥିମୁ, ଆମର୍ ଝି ସାଙ୍ଗେ ହେଟା ଘଟ୍ବା। ଆମେ ଯଦି ପରର୍ ପିଲାକେ କହିଥିମୁ, ଆମର୍ ପିଲା ସାଙ୍ଗେ ହେଟା ଘଟ୍ବା। ଯଦି ଆମେ ଲୋକର୍ ବହକେ କହିଥିମୁ, ଆମର୍ ବହ ସାଙ୍ଗେ ହେଟା ଘଟ୍ବା। ଯଦି ଆମେ ଲୋକକେ କହିଥିମୁ, ଆମର୍ ସାଙ୍ଗେ ହେଟା ଘଟ୍ବା। ତ ଆମେ କେବେ କାହାକେ କିଛି ନାଇଁ ଟଣ୍ଟ ମାରବାର୍ କଥା, ମତେ ହେନ୍ତା ଲାଗ୍ସି। ତ ବସ୍, ସେଟା ଥିଲା କଥା। ଆରୁ ସେ କଥା ତମକେ ବହୁତ ଜଲ୍ଦ ଫିରି ଯାଏସି। କପଡ଼ା ତ ଇନ ମୁଇଁ ସବୁ ଇ କରିଦେଲି। ସେତ୍କି ଭିତରେ କିନି ପୁରା ମସ୍ତ ପାଏନ୍ ପଝରି କରି କିନି ମଟର୍ ଚନା ସିଝି କରି ପାତଲ୍ ଘଣ୍ଟା ବି ସିଝି ଗଲା ନା। ମୁଇଁ ପୁରା ଅଖଲା ଉଖଲି କରି କରି ଏଖା ଆସ୍ଲି ନା ବଲ ତ, ସ୍ଲୋ ଗ୍ୟାସ୍ରେ ବସେଇ ଦେଇଥିନି କିନି। ତ ଆସ୍ଲା ପରେ ବସ୍ ଟିକେ କେଚି ଦେଲି। ଆରୁ ବହୁତ ଟେଷ୍ଟି ବନିଥିଲା ଆଜିର, ମାନେ ମିର୍ଚା ଚାର୍ ପାଞ୍ଚଟା ଯେନ୍ ଦେଇଥିଲି କିନି, ମାନେ ଏକ ନମ୍ବର ଲାଗୁଥିଲା। ଖଟାରେ ଯଦି ମିର୍ଚା ଟିକେ ନାଇଁ ଲାଗ୍ବା ବଇଲେ କାଣା ଖଟା ବି ଲାଗ୍ସି କେଁ କହନୁ? ତ ଏନ ଅଳ୍ପ ଟିକେ ପାଏନ୍ ଦେଇଥିଲି, ଯେନ୍ତା କି ଟିକେ ଝୋଲିଆ ଝୋଲିଆ ଟାଇପ୍ ହେବା, ଖଟା ଟିକେ ହିଁ ବନେଇଛେଁ ବେଲକେ କିନି। ତ ବସ୍, ସରଲା ଏଇନ ଆମର୍ ରନ୍ଧା ବଢ଼ା। ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା, କମେଣ୍ଟ ଜରିଆରେ ଜରୁର ଜରୁର ଜଣାବେ। ତ ଲାଷ୍ଟରେ ଆମେ ବରି ଟିକେ ଭାଜ୍ମା, ଯେନ୍ଟା କି ସୁଝି ବରି। ଇଟାର ରେସିପି ଯଦି ଆପଣମାନେ ଜାନବାର୍ ଲାଗି ଚାହୁଁଛନ୍ ବେଲେ, ଇ ଗୁଟେ ରେସିପି କିନି ଆପଣମାନେ ପାପଡ଼ ବି, ସୁଜି ପାପଡ଼ ବି ବନେଇ ପାରବେ ଆରୁ ଜିଲେବି ବି ବନେଇ ପାରବେ। ମାନେ ତମେ କୁରକୁରେ ଟାଇପ୍ର ବନାବାର୍ ଅଛେ, ଜିଲେବି ଟାଇପ୍ର ବନାବାର୍ ଅଛେ, ପୁଞ୍ଚକା ଟାଇପ୍ର ବନାବାର୍ ଅଛେ, କି ତମକେ ପାପଡ଼ ଟାଇପ୍ର ବନାବାର୍ ଅଛେ, ଇ ଗୁଟେ ରେସିପି କିନି ତମକେ ଭେରାଇଟି ଅଫ୍ ମାନେ ବରିର ସାଇଜ୍ ଡିଜାଇନ୍ ଦେବା। ତ ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗ୍ବା ହେଟା କମେଣ୍ଟ କରବେ ମତେ, ରେସିପିଟା ଦେଇଦେମି। ବାଏ।